ତ ହାଏ ସାଙ୍ଗମାନେ, ଜୁହାର। ମୁଇଁ ଶିବା ସ୍ୱାଗତ କରୁଛେଁ ଆପଣଙ୍କୁ ଆମ ୟୁଟ୍ୟୁବ୍ ଚ୍ୟାନେଲ୍ DSS take କେ। ଆଜି ଆପଣଙ୍କର ଏଇଛେ ବହୁତ ବଡ଼ ଅଫର୍, ଯେନ୍ଟା କି ଜାନିକରି ଆପଣମାନେ ବହୁତ ଲୋକ୍ ଖୁସି ହେଇଯିବେ। କାହିଁକି ନା ଯେନ୍ମାନଙ୍କର ରାସନ କାର୍ଡ ଇନେ ନେଇ ଥେ, ସେମାନେ ବି ଇନେ ଯେନ୍ଟା କି ଆପ୍ଲାଏ କରିଥିଲେ, ଆଉ ଯେନ୍ମାନଙ୍କର ରାସନ କାର୍ଡ ଥିଲା, ସେମାନେ କିଛିଟା ମେମ୍ବର ଯେନ୍ଟା କି ଆପଣ ଏଡ୍ ନେଇ କରିଥିଲେ, ତ ସେମାନେ ଏଡ୍ କରବାର୍ ଲାଗି ଚାହିଁଥିଲେ, ଆଉ ସେମାନଙ୍କର କିଛିଟା ଲୋକଟା ଏଡ୍ ହେଇଥିଲା, କିଛିଟା ଲୋକଟା ଯେନ୍ଟା କି ଏଡ୍ ନେଇ ହେଇଥେ। ତ ଏବେ ଯେନ୍ଟା କି ବହୁତ ବଡ଼ ଘୋଷଣାଟା ହେଇଗଲା, ଯେନ୍ଟା କି ଆପଣ ନବୀନ ପଟ୍ଟନାୟକ ତରଫରୁ ଆସିଯାଇଛେ, ଯେନ୍ଟା କି ଇଲେକ୍ସନ୍ ଖତମ୍ ହେବାର ପୂର୍ବରୁ ହିଁ କିମ୍ବା ଇଲେକ୍ସନ୍ର ଆପଣଙ୍କୁ ଇଲେକ୍ସନ୍ ସରିକରି ସେମାନଙ୍କୁ ଯେନ୍ମାନଙ୍କୁ ନେଇ ମିଲୁଥେ, ପହିଲା ଯେନ୍ ଆମର 2023ରେ ଯେନ୍ମାନେ ଆପ୍ଲାଏ କରିଥିଲେ, ତାପରେ 2024ରେ ଯେନ୍ମାନେ ରାସନ କାର୍ଡ ଆପ୍ଲାଏ କରିଥିଲେ, ତ ସେମାନକେ ଯେନ୍ଟା କି ନେଇ ମିଲୁଥେ ତାକର୍ ରାସନ କାର୍ଡ, ଯେନ୍ମାନେ ନୂଆ ଆପ୍ଲାଏ କରିଥିଲେ, ଆଉ ଯେନ୍ମାନେ ମେମ୍ବର ଏଡ୍ କରିଥିଲେ, କିଛିଟା ଲୋକର୍ ହେଇଥିଲା, କିଛିଟା ଲୋକର୍ ନେଇ ହେଇଥେ। ହେଲେ ଏବେ କାଣା ହଉଛେ, ଇଲେକ୍ସନ୍ ଖତମ୍ ନେଇ ହେବାର ପୂର୍ବରୁ ଆପଣମାନକେ ଇନେ ଯେନ୍ଟା କି ଆପଣମାନଙ୍କର ରାସନ କାର୍ଡ ଯେନ୍ଟା କି ମିଲିଯିବା, ଆଉ ଆପଣମାନକୁ ଇନେ ଯେନ୍ମାନେ ଆପଣମାନେ ମେମ୍ବର ଏଡ୍ କରବାର୍ ଲାଗି ଚାହୁଁଥିଲେ, ସେ ମେମ୍ବର ବି ଆପଣମାନେ ଇନେ ବହୁତ ଇଜିରେ ଆପଣମାନେ ଏଡ୍ କରିପାରବେ। ଇଟା ଯେନ୍ଟା କି ଏବେ ଆସିଛେ ନବୀନ ପଟ୍ଟନାୟକ ତରଫରୁ। ତ ଆପଣ ଯଦି ଆପଣଙ୍କଟା ଆପ୍ଲାଏ କରିଛନ୍, ତାହେଲେ ବହୁତ ଭଲ୍ କଥା, କାହିଁକି ନା ଆପଣଙ୍କର ଏପ୍ରୁଭ୍ ବି ହେଇଯିବା, ଆର୍ ଆପଣଙ୍କୁ ସାଙ୍ଗେ ସାଙ୍ଗେ ବି ଆପଣଙ୍କର ରାସନ କାର୍ଡ ମିଲିଯିବା, ଆପଣମାନେ ପଞ୍ଚାୟତକେ ଯାଇକରି ନେଇ ପାରବେ। ଆଉ ଯେନ୍ମାନେ ନୂଆ ମେମ୍ବର ମାନେ ଯେନ୍ ଲୋକ୍ ଏଡ୍ କରିଛନ୍, ସେମାନଙ୍କର ଲାଗି ବହୁତ ଭଲ୍, କାହିଁକି ନା ଏବେ ଯେନ୍ମାନେ ନୂଆ ମେମ୍ବର ଏଡ୍ କରିଛନ୍, ସେମାନଙ୍କଟା ବି ଯେନ୍ଟା କି ବହୁତ ସାରା ଲୋକ୍ ଯେନ୍ଟା କି ଏଡ୍ ହେଇଗଲାନ। ତ ଆପଣ ଯଦି ଆପ୍ଲାଏ ନି କରବାର୍, ଆପ୍ଲାଏ କରିନଉନ୍, ଆଉ ଏନ୍ତା ଏନ୍ତା ନୂଆ ନୂଆ ଅପଡେଟ୍ ଜାନବାର୍ ଲାଗି ଆପଣମାନେ ଆମ ୟୁଟ୍ୟୁବ୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦଉନ୍, ଭିଡ଼ିଓକେ ଲାଇକ୍ କରିଦଉନ୍। ମିଲମା ଆଉ ଗୋଟେ ଭିଡ଼ିଓରେ। ଜୁହାର, ଜୟ ମା ସମଲେଇ।